ହାତୀ ଝରା ବାଲା। ଆମର୍ ବନ୍ଧୁ ଆଜ୍ଞା ତ ଦୁଇଥର ଝାଡ଼ା ଗଲା। ହଏ। ଲୋକ୍ ଯେନ୍ତା ଥିଲେ, ଫାଷ୍ଟରୁ ଯେନ୍ତା ଥିଲେ, ସକାଲ ପତେ ବି ହେନ୍ତା ଥିଲେ। ବହୁତ ଖୁସି ଲାଗଲା। ମୁଇଁ ତ ଏତେ ଖୁସି, ଏତେ ଖୁସି ଯେ ବେଗ୍ ନେ କୁନିଛେ ଖୁସି। ଗୁଟେ ବୁରା ପରା। ଆରୁ ଆମର୍ ଭାଇ ମାନେ ବି ଅଛନ୍ ଦେଖ। ଏନ୍ତା ମଜା ଲାଗଲା ଆଜି ନାଚଟା, ପୁରା ଦିଲ୍ ଖୁସି ହେଇଗଲା। ପୁରା ଏକ ନମ୍ବର କି ନି? ଯେନ୍ତା କି ପୁରା ଏକ number. I love you. ଇଟା କାକେ, ଆମ କାକି କେ କେଁ? ହଁ। ହଁ, ମୁଇଁ ଜାନଲି ନା ଯେ। ବହୁତ ବଢ଼ିଆ ଲାଗଲା ଆଜି। ବୋଲେ ମୋର୍ ଲାଗି ଗୁଟେ ଖୁସିର କଥା ହଉଛେ, ଆମ ବଡ଼ମା ଦେଖି ଆସିଛି। ଆମ୍ମା ପୁରା ଆଗାଡ଼େ ଦେଖୁଥିଲେ। ଆଗାଡ଼େ ବସିଥିଲେ। ମୁଇଁ ଫାଷ୍ଟ ନ ଦେଖିଲି ଏଣ୍ଟ୍ରି ବେଲେ, ମିଲନ ସେ ତ ଖୋଜି ଦେଖିଲି ନାନୀ। ଲାଷ୍ଟ ଯେତେବେଲେ ରେପ୍ ତକ୍ ଆସଲା, ସେ ଟାଇମ୍ ଦେଖା ପାଇଲି ଯେ ସେ ନ ବସିଛନ୍। ହଁ। ହାଇ, ହ୍ୟାଲୋ, ନମସ୍କାର, ସମସ୍ତଙ୍କୁ ଜୁହାର। ମୁଇଁ ନବୀନ ଆପଣମାନଙ୍କୁ ୱେଲକମ୍ କରୁଛେଁ ମୋର୍ ଗୁଟେ ନ୍ୟୁ ଫ୍ରେଶ୍ ବ୍ଲଗ୍‌ରେ। ତ ଗାଇସ୍, ଆଜି ଥିଲା ଆମର୍ ପ୍ରୋଗ୍ରାମ ଡୁମେରଗୁଡ଼ା ପାଖର କେରମୁଣ୍ଡା ଗାଁରେ। ତ ଆକ୍ଚୁଆଲି ଗାଇସ୍, କେରମୁଣ୍ଡା ହେଲା ମୋର୍ ନିଜର ଗାଁ, ହେଲା। କେରମୁଣ୍ଡା ହେଲା ମୋର୍ ନିଜର ଗାଁ। କେରମୁଣ୍ଡାର ଗୁଟେ ପଡ଼ା ଅଛେ ଜାମପଡ଼ା, ସେ ଜାମପଡ଼ାରେ ଅଛେ ମୋର୍ ଘର୍। ତ ଆପଣମାନେ ମୋର୍ ଗୁଟେ କେନ୍ ବ୍ଲଗ୍‌ରେ ବି ଦେଖିଥିବେ ଆମ ଘର। ତ ହୁଏତ ନାଇଁ ବି ଦେଖିଥିବେ, ବଟ୍ ମୁଇଁ ଜଣେଇ ଦଉଛେଁ ଯେ ଇଟା ଆକ୍ଚୁଆଲି ଆମର୍ ନିଜର ଗାଁ। ଆଉ ମୋର୍ ଆଧାର କାର୍ଡରେ ବି ଇନର୍ ହିଁ ଆଡ୍ରେସ୍ ଅଛେ, ବଟ୍ ଆମେ ଧର୍ମଗଡ଼ରେ ରହିସୁଁ ଗାଇସ୍। ତ ଆଜି ଆମର୍ ନିଜର ଗାଁରେ ପ୍ରୋଗ୍ରାମ କରିକିନା ବହୁତ ଖୁସି ଲାଗୁଛେ ଆରୁ ବହୁତ ଭଲ୍ ଲାଗୁଛେ ଗାଇସ୍। ତ ଚାଲ, ଆଜିର ବ୍ଲଗ୍‌ଟା ଆରମ୍ଭ କର୍ମା। ଆଉ ଆରମ୍ଭ କର୍ମା ପୂର୍ବରୁ ଇନର୍ ଦାଦା ମାନେ ହେଲା, ମୋର୍ ସବୁ ରିଲେଟିଭ୍ସ ମାନେ ନା, ଦାଦା, ଭାଇ, କକା, ବବା ସବୁ ନା, ଯେନ୍ ପ୍ରକାରେ ମେଲୋଡି ଉଡ଼େଇଛନ୍ ଗାଇସ୍, ତ ସେ ପୁରା ଭିଡିଓ ମୁଇଁ ଦେଇ ଦଉଛେଁ। ତ ଭିଡିଓ କେନ୍ତା ଲାଗଲା କମେଣ୍ଟ କରବ ନିହାତି। ତ ଗାଇସ୍, ମେଲୋଡି ଭିଡିଓ କେନ୍ତା ଲାଗଲା କମେଣ୍ଟରେ ନିଶ୍ଚୟ ଜଣାବ। ଆଉ ଦର୍ଶକ ବନ୍ଧୁ, ଏବେ ଚାଲ ଯିମା, ଆରମ୍ଭ କର୍ମା ଆଜିର ବ୍ଲଗ୍। ଆମର୍ ଇ ଗାଁର ଦାଦା ମାନେ କାଣା କାଣା କହୁଛନ୍, ସବୁ ପୁରା ପଚରାମା, ଚାଲ। ତ ଗାଇସ୍, ଯେନ୍ ପ୍ରକାରେ ମାନେ ଅଡିଏନ୍ସ ବସିଥିଲେ, ସେ ମୁଇଁ ଅଡିଏନ୍ସ ଭିଡିଓ ବି ଦେଇ ଦଉଛେଁ, ହେଟା ବି ଦେଖ, ଆରୁ ତାପରେ ବ୍ଲଗ୍‌ଟା ଆରମ୍ଭ କର୍ମା। ବୋଲୋ ରାଜମାତା, ବୋଲୋ। ଆପଣ ସତ କହୁଛନ୍ତି ବାବା? ହଁ ରାଜମାତା। ତାହେଲେ ମୋ ହାତରେ ହାତ ରଖି ମତେ କଥା ଦିଅନ୍ତୁ ବାବା, ମତେ କଥା ଦିଅନ୍ତୁ। ରାଜମାତା। ବାବା। ମୁଁ ଆଲ୍ଲାହଙ୍କ ନାମରେ ଶପଥ କରି କହୁଛି, ତୁମେ ଯାହା କହିବ, ମୁଁ ପୁଅ ଆଦି। ଗାଇସ୍, ଆଜି ହେ ଆମର ଦାଦା ମାନେ କେନ୍ତା ପୁରା ଏନ୍ଜୟ କରିଛନ୍ ଦେଖ। ପୁରା ଫୁଲ୍ ଏନ୍ଜୟ। ଆରୁ ଆମର ଭାଇ ମାନେ ବି ଅଛନ୍ ଦେଖ। ଏନ୍ତା ମଜା ଲାଗଲା ଆଜି ନାଚଟା, ପୁରା ଦିଲ ଖୁସି ଗଲା। ପୁରା ଏକ ନମ୍ବର କି ନି? ଯେନ୍ତା କି ପୁରା ଏକ ନମ୍ବର। ତ ଗାଇସ୍, ଦାଦା ମାନେ ତ ମେଲୋଡି ଦେଇ ଦେଇଛେ କେନ୍ତା ପୁରା ଏକ ନମ୍ବର, ପୁରା ଯେନ୍ ପ୍ରକାର ନାଚିଛନ୍। ନବୀନ ଦାକେ, ଆଉ ପୁରା ଆଗକେ ଟିକେ ବଢ଼ାଅ। ଭାଇ, ବଢ଼ାଅ। ସବସ୍କ୍ରାଇବ, ଲାଇକ୍, ସେୟାର। ପୁରା ଏକ ନମ୍ବର। ତ ଗାଇସ୍, ଆର୍ ବି ହେଦେ ଇ ବାଟେ ଭାଇ ମାନେ ଅଛନ୍, ଏଇଟା ସବୁ ଦେଖି ପାରୁଥିବ। ଏଇଟା ଆମର ଭାଇ, ଏଇଟା ସବୁବେଲେ ମୁଇଁ ଭାଇକେ ଭେଟସି ନା। ଯେ ଭାଇ, କେନ୍ତା ଲାଗଲା? ଭଲ୍ ଲାଗଲା ଦା। ଭଲ୍ ଲାଗଲା ତ? ଭଲ୍ ଲାଗଲା। ଯାହା ବି ହଉ, ଏନ୍ଜୟ କଲ, ହେତ୍କି ଖୁସି ହେ। ଫୁଲ୍ ଏନ୍ଜୟ କଲୁ। ଭାଇ। ଆଉ ତମେ ବି କୁହ ବୋ। ତ ଗାଇସ୍, ଆମର ଦାଦା ମାନେ କହିଲେ, ଭଲ୍ ଲାଗଲା ତ? ଧନ୍ୟବାଦ। ଆରେ ଆମର ଇ ଦାଦା ଗୋଟେ ଖୁବ୍ ଭଲ୍ ଦାଦା, କେନ୍ତା ବୋଲ, ମୁଇଁ କହି ଦଉଛେ। ଭଲ୍ ଲାଗଲା ଆଜି, ବହୁତ ଖୁସି ହେଲୁ ଆମେ। ଆରୁ ଇ ଦାଦା ଗୋଟେ ଖୁବ୍ ଭଲ୍ ଦାଦା ଏ ଗାଇସ୍, ମୁଇଁ କେନ୍ତା କହି ଦଉଛେ। ଇ ଦାଦା ଆକ୍ଚୁଆଲି ପହଲା ଆମକେ, ଶୁନ ଶୁନ, ମୁଇଁ କହି ଦଉଛେ, ଇ ଦାଦା ପହଲା ଆମକେ ଥଣ୍ଡା ଚା ଆନି ଦେଇଥିଲେ, ତ ମୁଇଁ ମନା କଲି ଯେ ନାଇଁ ଦାଦା, ଥଣ୍ଡା ଚାନେ କାଣା ମଜା ଅଛେ, ତୁମେ ଥଣ୍ଡା ଚାନେ ଜଲଗେ। ସାଙ୍ଗେ ସାଙ୍ଗେ ଯାଇକରି ଗରମ ଚା କରି କରି ଆନଲେ, ଦାଦାକେ ଖୁବ୍ ଖୁସି ଲାଗଲା, ଧନ୍ୟବାଦ। ଭଲ୍ ଲାଗଲା ଦାଦା? ଭଲ୍ ଲାଗଲା ପୁରା। ଗରମ ଚା ଦେଲି ତ? ହଁ। ଇଆଡ଼େ ସବୁ ଇଟା ପଣ୍ଟର ମାନେ ଅଛନ୍ ନା ଦେଖ। ସବ୍ ନା। ଗାଇସ୍, ଏବେ ଚାଲ ଆମର ବୋବା ଗୁଟେକେ ପଚରାମା କେନ୍ତା ଲାଗୁଛେ ଯେ ଆମ ବୋବା କହେବେ। ଇଟା ହଉଛନ୍ ଆମ ବୋବା। ବୋବା, ଭଲ୍ ଅଛ? ଯେ କେନ୍ତା ଲାଗଲା ଗୋ ନାଟ୍? ଭଲ୍ ଲାଗଲା। ଭଲ୍ ଲାଗଲା ତ? ହଁ। ସକାଳ ତକ୍ ଦେଖଲ? ହଁ। ଯାହା ବି ହଉ, ଆମର ନିଜର ଗାଁରେ କରି କରି ମୋକେ ବି ଖୁବ୍ ଖୁସି ଲାଗୁଛେ। ଆରୁ ସବୁ ଦର୍ଶକ ମାନେ ବି ଦେଖଲେ ଖୁବ୍ ଭଲ୍ ଲାଗଲା। ଠିକ୍ ଅଛେ ବୋବା। ହଁ। ଦର୍ଶକ ବନ୍ଧୁ, ଆମର ନେଖେ ମାନେ ସେ ନିହାତ ନିନା କେତେ ଦିନ ଲାଗି ଛୁଟି ନେଇଛେ, ତ ତାର ଜାଗାନେ ଆମର ଅନୁଷ୍ଠାନକେ ନୂଆ ସଖୀ ଜଣେ ଆସିଛନ୍। ଚାଲ ତାଙ୍କର ପରିଚୟ ନେମା। ତ ଇଟା ସେ ସଖୀ ହେ। ଭାଇ ନମସ୍କାର। ନମସ୍କାର ଦାଦା। ଭଲ୍ ଅଛ? ଭଲ୍ ଅଛେଁ ଦାଦା। ଯେ ତମର ପରିଚୟ ଟିକେ ଦିଅ। ମୋର୍ ନାଁ ହଉଛେ ରୁକମାନ ଖରସଲ, ମୋର୍ ଗାଁ ଟିମନପୁର। ଟିମନପୁର ନାଇଁ କେଁ? ସିନାପାଲି। ସିନାପାଲି। ଯେ ଆମର ପାର୍ଟିକେ ଆସିକରି କେନ୍ତା ଲାଗୁଛେ ଟିକେ କହ? ବହୁତ ଖୁସି ଲାଗୁଛେ ଦାଦା। ଖୁସି ଲାଗୁଛେ ତ? ଆରୁ ଏନ୍ଜୟ କରୁଛ ତ ଆମର ପାର୍ଟିରେ? ହଁ, ଖୁବ୍ ଏନ୍ଜୟ କରୁଛେଁ ଆମର ପାର୍ଟି। ହଏ, ଆମର ମାନେ ଆମର ପାର୍ଟିର ଲୋକ୍ ମାନେ କେନ୍ତା ମିଶା ଭିରା କାଣା? ସବ୍ ମିଶିକିରି ଅଛନ୍ ପାର୍ଟି ଲୋକ୍। ଅଛନ୍ ତ? ଠିକ୍ ଅଛେ ଭାଇ, ଧନ୍ୟବାଦ। ଯାହା ବି ହଉ ତମେ ଆସଲ, ଆମର ପାର୍ଟିକେ ମାନେ ଚଲେଇ ଦେଲ, ହେଟା ଏକା ଧନ୍ୟବାଦ। ଠିକ୍ ଅଛେ। ତ ଗାଇସ୍, ଆଜି ବଡ଼ଦା ଖୁବ୍ ଦିନ ପରେ ଆଜି ଆସିଛନ୍ ଯେ ଆକ୍ଚୁଆଲି ତାକର ପ୍ରୋବ୍ଲେମ୍ ଥିଲା, ସେମାନେ କହେବେ ନା, କହ ଦାଦା। ହେନ୍ତା ପ୍ରୋବ୍ଲେମ୍ ଟିକେ ଥିଲା ତ ନି ଆସି ପାରୁଥିଲି। ଏଇ ଯେ ଆଜି ଦେଖଲ ଯେ କେନ୍ତା ଲାଗଲା ନାଚ? ଭଲ୍ ଲାଗଲା। ଭଲ୍ ଲାଗଲା ତ? କେନ୍ତା ପୁରା ଖୁବ୍ ଡିଫରେନ୍ସ ହେଇଯାଇଛେ ନା କି ନି ଆଗର ଅପେକ୍ଷା? ଯେନ୍ ପ୍ରକାରେ ବସିକରି ଦେଖୁଥିଲ ତ ଭିଡ଼ ହେ। ଆମ ବାବା ଦୁଇ ପଦ କହେବେ କେଁ? ଦାଦା, ଦର୍ଶକ ବନ୍ଧୁ ସମସ୍ତଙ୍କୁ ନମସ୍କାର। ଆରୁ ଗୁଟେ କଥା କହେବାର୍ ଥିଲା ବାବା। ଗୋଟେ କି ନାଇଁ, ପାଞ୍ଚଟା କହ। ହଁ? ପାଞ୍ଚଟା। କହିବି ବୋଲତେ ଆରୁ ଖରାପ ନାଇଁ ଭାବବ। ନାଇଁ ଭାବେ। I love you. ଇଟା କାକେ, ଆମ କାକିକେ କେଁ? ହଏ। ହଁ, ମୁଇଁ ଜାନଲି ନା ଯେ। ଯେ ବୋବା, ଇଟା ତ ଯେହେତୁ ଆମର ଗାଁ ପ୍ରୋଗ୍ରାମ କରି କେନ୍ତା ଲାଗଲା କହ? ବହୁତ ସୁନ୍ଦର ଲାଗଲା, ବହୁତ ଖୁସି ଲାଗଲା। ଲୋକ୍ ବି ପୁରା ଫୁଲ୍ ଏନ୍ଜୟ କଲେ, ଫୁଲ୍ ମସ୍ତି କଲେ, ପୁରା ଲୋକ୍ ଇଟା ଫିଲ୍ଡ ପୁରା ଫୁଲ୍ ଥିଲା ବୋବା। ବହୁତ ଖୁସି ଲାଗଲା, ଆରୁ ଝଗଡ଼ା ଫଗଡ଼ା କିଛି ବି ନାଇଁ। ବାକି ବହୁତ ସୁନ୍ଦର ଲାଗଲା ତମର। ବହୁତ ସୁନ୍ଦର ଲାଗଲା। ଆମର ଗାଁ ନା କେରେମୁଣ୍ଡା, ନିଜର ଗାଁ। ହଁ, ହଁ, ହଁ। ଠିକ୍ ହେ, ବାକି ବହୁତ ବଢ଼ିଆ ଲାଗଲା। ଖାନା ପିନା ବି ମସ୍ତ ଦେଲେ ପୁରା। ହେଇ। ଶୋଇବାକେ ରେଷ୍ଟ ରୁମ୍ ଦେଲେ, ବହୁତ ସୁନ୍ଦର ପୁରା। ପାଖେ ବି ବନ୍ଧ ଥିଲା, ଗାଧା ପାଧା କଲୁ, ଆରାମସେ ପୁରା ରେଷ୍ଟ କଲୁ। ବହୁତ ଖୁସି। ହେ ନା ହୋ, ଯେ ଆକ୍ଚୁଆଲି ବୋବା, ଇଟା ଆମର କେରମୁଣ୍ଡା, ଆମର ଗାଁ ନା। କେରମୁଣ୍ଡା ଆମର ଆଧାର କାର୍ଡରେ ଆଇସି, ବାକି ଆମର ପଡ଼ା ଏକ୍ସଟ୍ରା ଅଛି, ଜାମପଡ଼ା। ଜାମପଡ଼ା। ହଏ, ସେ ବାଟେ ଯେନ୍ ଆସଲା ବେଲେ। ଆସନୁ ଯେ। ହଁ, ହେଟା ଆମର ପଡ଼ା। ଠିକ୍ ଅଛେ ବୋବା। ହଁ, ଠିକ୍ ଅଛେ ବୋବା। ଗାଇସ୍, ଚାଲ ପେଣ୍ଟିଂ ହଲ୍ ଆଡ଼େ ଟିକେ ସମି ଦେମା। କିଛି ଏନ୍ତା ନଜାରା ଅଛେ ପେଣ୍ଟିଂ ହଲ୍ର। ଆଉ ପେଣ୍ଟିଂ ହଲ୍ର ଗୋଲଗୋଲା ପରିସ୍ଥିତି। ଗୋଲଗୋଲା ପରିସ୍ଥିତି ଟିକେ ଖୁବ୍ ଟାଇଟ୍ ହେଇଯାଇଛେ। ଆର ବିକାଶ, ବଡ଼ ଦାକେ ଆନଲି ନା। ବିକାଶ, କେନ୍ତା ଅଛ? ଭଲ୍ ଅଛି, ତମେ କେନ୍ତା ଅଛ? ଏକ ନମ୍ବର ନା ହୋ। ଆରୁ ଆମର ଗାଁରେ ଆଜି ପ୍ରୋଗ୍ରାମ କରି କରି କେନ୍ତା ଲାଗଲା? ତମ ଗାଁରେ ପ୍ରୋଗ୍ରାମ କରି ବହୁତ ଭଲ୍ ଲାଗଲା, ଯେନ୍ତା କି ନିଜର ଗାଁରେ କଲା ଭଳିଆ ଲାଗଲା। ଯେହେତୁ ଖାସ୍ କରି ତମ ଗାଁ ଥିଲା, ତ ଟିକେ ହେଲା। ଯାହା ବି ହଉ ନାଇଁ କେଁ? ହଁ। ଆରୁ ମେଲୋଡିଟା ସକାଲେ କେନ୍ତା ଥିଲା? ମେଲୋଡିଟା ତ ତମର ଗାଁ ଦାଦା ମାନେ ଫୁଲ୍ ଏନ୍ଜୟ କରିଛି, ଫୁଲ୍ ସବ୍ ନାଚିଛି, ଭଲ୍ ଲାଗଲା। ପୁରା ମସ୍ତ ନା ନି କେଁ? ଠିକ୍ ଅଛେ ବିକାଶ। ତ ଆକାଶ ଭାଇ। ନମସ୍କାର। କେନ୍ତା ଲାଗଲା ଆମର ଗାଁନେ କହ? ବହୁତ ବଢ଼ିଆ ଲାଗଲା। ଆଜି ବୋଲେ ମୋର୍ ଲାଗି ଗୋଟେ ଖୁସିର କଥା ଗୋଟେ, ଆମ ବଡ଼ମା ଦେଖି ଆସିଥିଲି। ଆମା ପୁରା ଆଗାଡ଼େ ଦେଖୁଥିଲେ। ଆଗାଡ଼େ ବସିଥିଲେ। ମୁଇଁ ଫାର୍ଷ୍ଟ ନ ଦେଖିଲି ଏଣ୍ଟ୍ରି ବେଲେ ମିଲନ ସେ ଖୁଜି ଦେଖିଲି। ଲାଷ୍ଟ ଯେତେବେଲେ ରେପ୍ ତକ୍ ଆସଲା, ସେ ଟାଇମ୍‌ରେ ଦେଖା ପାଇଲି ଯେ ସେନ ବସିଛନ୍ ବୋଲି। ଓହୋ। ବଢ଼ିଆ ଲାଗଲା। ଯାହା ବି ହଉ, ଖୁସିର କଥା। ବଡ଼ମାର ଲାଗି ବବା ନାଇଁ ଦେଖି ଆସି ପାରି। ଏ ନା ହୋ। ଯେ ଡିସେମ୍ବର 7ରେ ବବା ଦେଖିବେ। ହଁ, ଏଟା ସବ୍ ନା। ଆଉ ଭିଲେନ ଦାଦା, ସରି ହୋ, ଆପଣକେ କେନ୍ତା ଲାଗଲା ଟିକେ କହୁନ୍? ବହୁତ ବଢ଼ିଆ ଲାଗଲା ଭାଇ। ଭଲ୍ ଲାଗଲା ତ? ହଁ। ଆଉ ତମର ଗାଁନେ ଯେ ପ୍ରୋଗ୍ରାମ କଲୁ, ହଁ। ଆମକେ ଏତେ ଖୁସି ଲାଗଲା ନାଇଁ କହ, ବହୁତ ବଢ଼ିଆ ଲାଗଲା, ହେଲା। ଯାହା ବି ହଉ, ଏନ୍ଜୟ କଲ ନି କେଁ? ଆଜ୍ଞା। ଠିକ୍ ଅଛି, ଧନ୍ୟବାଦ। ଏଇଟା ଆମର ରଜା ଆଜ୍ଞା। ଆଜ୍ଞା, ଚିକେନ ଦେଲେ ବି ଦୁଇ ଦୁଇ ଦାନା। ଦୁଇ ଦୁଇ ଦାନା ଦେଲେ ତ? ମୁଇଁ ତ ଦୁଇ ଖଲି ଚାପି ଦାନା ବୋଲ। କେବେ ନି ଖାଇଥି। ହଁ। ଦାଏଲ ବି ଯେନ୍ତା ବନେଇଥିଲେ ଯେ ମସ୍ତ ବନେଇଥିଲେ। ହଁ, ହଁ। ହଁ। ନାଇଁ ଠକ ହୋ। ଚିକେନ ସଙ୍ଗେ ଜିତି ଦେଲେ। ଚାପି ଦାନା ବୋଲ। ଆମର ବନ୍ଧୁ ଆଜ୍ଞା ତ ଦୁଇ ଥର ଝାଡ଼ା ଗଲେ। ହଏ। ଯେନ୍ତା ଲାଗିଥିବା ଯେ। ବାह। ଲୋକ ତ ସକାଳ ବେଲେ ଝାଡ଼ା ଯାଏସନ୍ ନା। ଆଉ ପୁସ୍ତମ ଦା? ପୁସ୍ତମ ଦା? ହଁ, ସେ ଲୋକ ନାଇଁ ନା, ଆମର ରଜା ଆଜ୍ଞା ଲୋକ। ଆଜ୍ଞା, କେନ୍ତା ଲାଗଲା ଆମର ଗାଁନେ ପ୍ରୋଗ୍ରାମ? ଏକ ନମ୍ବର ଲାଗଲା ଆଜ୍ଞା। ଯେ ଆମର ଗାଁର ମାନେ ଲୋକ ବାକ ମାନେ କେନ୍ତା ହୋ? ତମର ବହୁତ ମାନେ ଶାନ୍ତ ହିସାବେ ପୁରା ମସ୍ତ କିନା ବସଲେ, ମସ୍ତ କିନା ଏନ୍ଜୟ କଲେ, ବହୁତ ବଢ଼ିଆ ନାଟ ଦେଖଲା, ବହୁତ ସମ୍ମାନ କଲେ। ଯାହା ବି ହଉ। ଆମେ ତ ପ୍ରାୟ ଦେଖସୁଁ ଯେ ପ୍ରତ୍ୟେକ ଗାଁରେ ଟିକେ ବି କଳି କଜିଆ। କଳି କଜିଆ। ଗୋଟେ ଖୁସିର କଥା, ସାରା ନାଇକେ କିଛି ବି ପ୍ରୋବ୍ଲେମ କେନ୍ ଜାଗାରେ ବି ଦେଖା ନାଇଁ ଯାଏ। ଯାହା ବି ହଉ। ଇଟା ଗୋଟେ ଖୁସି ଲାଗ୍ସି ଆଜ୍ଞା, ଏତ୍କି ଶାନ୍ତି ନେ ନାଟ ଦେଖଲେ, ନିଜ ରୁରାଲ ପିଲାକେ ବି ଭଲ୍ ଲାଗ୍ସି। ପୁରା ବୋଲ୍ଡ ମାଇଣ୍ଡ। ମା ମାନେ ଜାଗାରେ ମା ମାନେ ଥିଲେ, ବାପା ମାନେ ଜାଗାରେ ପୁରା ରସି ବାନ୍ଧିକରି ସିଷ୍ଟମଟା କରାହେଇଥିଲା। ବହୁତ ଡିସିପ୍ଲିନରେ ଗଲା, ବହୁତ ଖୁବ୍ ବଢ଼ିଆ ଲାଗଲା। ପ୍ରବଳ ଭିଡ଼ ହେଲା। ପୁଛା ବଢ଼ିଆ ଲୋକ। ଲୋକର କମିନି, ପୁରା ପ୍ରବଳ ଭିଡ଼। ତ ଗାଇସ୍, ଆଜି ପୁରା ଆମର କଳାକାର ମାନେ ବି ପୁରା ଫୁଲ୍ ଏନ୍ଜୟ କରିଛନ୍, ଆରୁ ଦର୍ଶକ ମାନେ ବି ପୁରା ଫୁଲ୍ ଏନ୍ଜୟ କରିଛନ୍, ଆଉ ଖୁବ୍ ଡିସିପ୍ଲିନ ନେ ବି ଦେଖିଛନ୍। ତ ଗାଇସ୍, ଚାଲ ଆଗକେ ବଢ଼ମା, ଆରୁ କାଣା କାଣା ମଜା ଜିନିଷ ଅଛେ ସବୁ ଦେଖାବି। ତ ଗାଇସ୍, ଆମର ଯୋଗିନ ଦା ଦୁଇ ପଦ କାଣା କହିବି ବୋଲୁଛନ୍। ଇ କେରମୁଣ୍ଡା ଗ୍ରାମରେ ଯୋଉ ନାଟଟା ଆମର ହେଇଥିଲା, ବହୁତ ବଢ଼ିଆ ଲାଗଲା। ହଁ। ବହୁତ ଖୁସି ଲାଗଲା। ଆରୁ? ଆଉ ଦାସୀ ପିଲାମାନେ ଆକ୍ଚୁଆଲି ଶୋଇଦେଲେ, ମେଲୋଡି ନି କରିନା। ଦୁଇ ଲୋକ ଖାଲି ଗଲେ। ଦୁଇ ଲୋକ ଗଲେ, ନୂଆ ଦାସୀ ଗୋଟେ ଆସିଥିଲେ ଭଲଟା, ପିଲା ଗୋଟେ ବି ଆଇସନ୍, ଯେନ୍ଟା ଦାସୀ ରୋଲ୍ କରୁଛନ୍। ନବୀନ ଦାଦା ବି ମେଲୋଡି କଲେ, ମୁଇଁ ବସିଥିଲି ସେଆଡ଼େ ବେଲେ ପେଣ୍ଟିଂ। ବାକି ନବୀନ ଦାଦା ଗାଇ ନି ଜାନି। ଗାଇ ନି ଜାନି, ପ୍ରାଉଡ ଫିଲ୍ ଲାଗ୍ସି ଯେ ଗାଇ ନି ଜାନି ବୋଲିକରି, ବହୁତ ଖୁସି ଲାଗ୍ସି। କାଁ କରବ? ଆଉ ଗୋଟେ କଥା, ଲୋକ୍ ଯେନ୍ତା ଥିଲେ, ଫାଷ୍ଟରୁ ଯେନ୍ତା ଥିଲେ, ସକାଳ ପତେ ବି ହେନ୍ତା ଥିଲେ। ବହୁତ ଖୁସି ଲାଗଲା। ମୁଇଁ ତ ଏତେ ଖୁସି, ଏତେ ଖୁସି ଯେ ବେଗ୍ ନେ ପୁନିଛେ ଖୁସି। ଗୁଟେ ବୁରା ପରା ଆରୁ ଗୋଟେ ବି ନେବି। ଆର୍ ଆମର ସେକେଣ୍ଡ ହିରୋ ତ ସବୁବେଲେ ଆସା ଯା, ଆସା ଯା ଏଟା ଲାଗିଛେ। ବୁଝ କି ନି, ଇଟା ଆସା ଯା, ଆସା ଯା ଏଟା ଲାଗିଛେ ନା। ଆର୍ ଗୁଟେ ନିର୍ଦ୍ଦେଶ, ଆଉ ଗୁଟେ ଦେବି ଯେ ଯେନ୍ ମାନେ ବି ଯାଉଛନ୍, ଗୁଟେ ଏଟା ଦଉଛେଁ ବୋଲ ତ। ମତେ ବି ନା ହୋ। ସମସ୍ତଙ୍କୁ ଯେନ୍ ମାନେ ବି ବାଇକ୍‌ରେ ଯାଉଛନ୍, ଦେଖ, 2025 ଆକ୍ଚୁଆଲି ସମସ୍ତଙ୍କ ଲାଗି ବହୁତ ଖରାପ। କାହିଁକି ନା ଯେନ୍ ଲୋକ୍ ଯେନ୍ ବି ଯାଉଛେ, ଆକ୍ସିଡେଣ୍ଟ ହେଇଯାଉଛେ, କାହିଁ ହେଇଯାଉଛେ। ହେଥିର୍ ଲାଗି ଆମର ଅନୁଷ୍ଠାନର ଯେତେ ବି ମେମ୍ବର ମାନେ ଅଛନ୍, ଯେତେ କଳାକାର ଅଛନ୍, ସମସ୍ତଙ୍କୁ ମୁଇଁ ଅନୁରୋଧ କରୁଛେଁ ଯେ ତମେ ନାଇଁ ଯାଅ ବୋଲି। ତଥାପି ତାଙ୍କର କାମ ଅଛେ, ଯାଉଛନ୍। ମୁଇଁ ତ 27 ତାରିଖରୁ ଆସଲା ଦିନ ତ ମୁଇଁ ଘର୍ ଟୋଟାଲି ନାଇଁ ଯିବା, ଗୁଟେ ପାର୍ ବି ନାଇଁ ଯିବା। ନାଇଁ, ନାଇଁ। ଆଉ ଏବେ କାମ ବେଲେ ନବୀନ ଦାଦା, ତାପରେ ଆମର ଆକାଶ ଭାଇ, ବିକାଶ ଭାଇ, ସେମନର ଏକା ପଲା ଘିଚା ଇଟା ମାନେ ସବୁ ଅଛେ। ତ ଏବେ ପତେ ବି ତାଙ୍କର ତାର ରୂପା ଚାଲିଛେ, ତାର ଖତ ଖୁଦା ଦଉଛନ୍। ବହୁତ ଖୁସିର କଥା, ଚାଷ କାମ କରୁଛନ୍, ଆମର ଜମି ବାଡ଼ି ନାଇଁ ଯେ, ଆଉ କାଣା କରିପାରମା। ହେଲା ହୋ। ତ ବହୁତ ହାର୍ଡ ଡାୟଲଗ ମାରିଦେଲ। ହାର୍ଡଟା ନାଇଁ ନା, ଯେନ୍ଟା ସତ୍ ସେଟା ଏକା କହୁଛନ୍। ଏବେ ମୁଇଁ ସେଟା ଗୋଟେ ସରଫ ଏକ୍ସେଲ। ଗୋଟେ ସରଫ ଏକ୍ସେଲ। ଯେ ଦାଦା, ଆର୍ ଗୋଟେ କଥା ଜାନିଛ କି ନି? କେନ୍ତା? ଇଟା ଆମର ଗାଁ। ନାଇଁ, ଏଟା ତ କହୁଛେଁ, ତମର ଗାଁ ବୋଲିକରି। ସେ କଥା ତ କହୁଛେଁ, ଯାହା ବି ହଉ, ଚୌକି ମାନେ ଗଦା ହେଇଛେ ମାନେ। ପୁରା ଏତେ ମଜା ଲାଗଲା, ଏତେ ମଜା, ପୁରା ଶାନ୍ତ, ପୁରା ଡିସିପ୍ଲିନଟା ପୁରା ବଢ଼ିଆ, ପୁରା ବଢ଼ିଆ, ଖୁସି ଲାଗଲା। ଆରୁ ଆମେ ଆସଲା ବେଲେ ଆମକୁ ଚିକେନ ଦେଇଥିଲେ। ଦୁଇ ଦୁଇ ଦାନା ପରେ। ଦୁଇ ଦୁଇ ଦାନା। ମୁଇଁ ତ ନାଇଁ ଖାଇ। ତମେ ତ ଘରେ ଖାଇଲ, ବୋଲ ତ ଆମେ ତ ଯାହା ହଉ ଦେଇଥିଲୁ। ହଉ, ଠିକ୍ ଅଛେ ଦା, ଧନ୍ୟବାଦ। ନାଇଁ, ଧନ୍ୟବାଦ। ବହୁତ ସୁନ୍ଦର ମତାମତ। କହିମୁ ତା ପଦେ କି କହିମୁ। ହଁ, କହ। ଏଜି ଆମର କିନ୍ ଅଛେ ଦାଦା ଆଜି? କର୍ଲାଗୁଡ଼ା। କର୍ଲାଗୁଡ଼ାରେ ଅଛେ। ତ କର୍ଲାଗୁଡ଼ା ନେ ଆସନ୍, ଯେତେ ବି କଳାକାର ଅଛନ୍, ବନ୍ଧୁ, ସମସ୍ତଙ୍କୁ ରିକ୍ୱେଷ୍ଟ କରୁଛେଁ। ଆଜି ଆମର ନାଟ ହବା କର୍ଲାଗୁଡ଼ାରେ। ତ ଯେତେ ବି କଳାକାର ଅଛନ୍, ସମସ୍ତେ ନିହାତି ଭାବରେ ଆସନ୍। ଆସୁନ୍, ଆସୁନ୍। ଆରୁ ଦେଖନ୍, ମସ୍ତି କର୍ମା, ଫୁଲ୍ ଏନ୍ଜୟ କର୍ମା। ଯେନ୍ତା କି ଆଜି ମେଲୋଡି ହେଲା, ହେନ୍ତା ଆର୍ ବି ମେଲୋଡି ହେବା। ସମସ୍ତେ ଆସନ୍ ନିହାତି ଭାବରେ। ନମସ୍କାର। ନମସ୍କାର। ଜୟ କଳା, ଜୟ କଳାକାର। ଧନ୍ୟବାଦ ଦାଦା। Thank you. Programme ତ ଆମର ସରିଗଲା, ସରଲା ପରେ ଏଇଟା ଆମେ ଯାଉଛୁ ଘର। ଆଉ ଚାଲ ମିଲମା ନେକ୍ସଟ ବ୍ଲଗରେ। ଆଉ ଏତ୍କି ଲାଷ୍ଟ ତକ୍ ଦେଖିଥିବାରୁ ମୋର ବ୍ଲଗକେ ଧନ୍ୟବାଦ ଆପଣମାନଙ୍କୁ ସମସ୍ତକେ। ଆଉ ଯେନ୍ ମାନେ ନୂଆ କରି ଆସିବେ ମୋର ଚ୍ୟାନେଲକେ, ସେମାନେ ସବସ୍କ୍ରାଇବ୍ କରି ରଖିଥାଉନ୍, ଆଉ ଯେନ୍ ମାନେ ବି ମୋର ଭିଡ଼ିଓ ଦେଖୁଛନ୍, ସେମାନେ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍। ଆଉ ଚାଲ ମିଲମା ନେକ୍ସଟ ବ୍ଲଗରେ। ନମସ୍କାର ଦର୍ଶକ ବନ୍ଧୁ, ଜୟ କଳା, ଜୟ କଳାକାର।